ହ୍ୟାଲୋ ଗାଇସ୍, ଜୁହାର, ଜୟ ମା ସମଲେଇ। Welcome to ମାଇ ଆଉ ଗୁଟେ ନ୍ୟୁ ବ୍ଲଗ୍। ସୋ ଆଜି ଦେଖୁନ୍ ଷ୍ଟାର୍ଟ କେନ୍ଥିରେ ହଉଛେ ଆମର୍ ବ୍ଲଗ୍ଟା। ସ୍ନୋ ଷ୍ଟାର୍ଟ କରିଦେଇଛେ। ଏତ୍କି ସାରା କପଡ଼ା ବର୍ଷାରେ ବି ଧୋଇବାର ପଡୁଛେ, ବିଶ୍ୱାସ କରୁନ୍। ଓହୋ, କି ଦୁଃଖ ଷ୍ଟାର୍ଟିଂରୁ ହୁଏ। ତାପରେ ମୋର୍ ଗୁଟେ ଛୁଆର କାମ ଦେଖଉଛେ, ଦେଖୁନ୍। ଏ ଦେଖ, କହିଲେ ବେଡ୍ ଟିକେ ଝାଡ଼ି ଦେ, ସେ ବେଡ୍ ଦେଖୁନ୍, ସିଆଡ଼େ ବ୍ଲାଙ୍କେଟ୍ ପଡ଼ିଛେ, କେନ୍ସିର କଭର୍ ବି ନାଇନ। ବେଡ୍ ଝାଡ଼ବ, ଏନ୍ତା ଝାଡ଼ବ, କାମ କରି ଲାଗବ ତ ଏନ୍ତା କରବ। ସୋ ମୁଇଁ ଚାଲଲି, ମୋର୍ କପଡ଼ା ଅଲରେଡ଼ି ଷ୍ଟାଣ୍ଡ ଦେଖୁନ୍, ମାନେ କେନ୍ସିରେ ଜାଗା ନାଇନ ଆଉ କେନ୍ସିଟା ଟିକେ ବି ଗେପ୍ ନାଇନ। ସେତ୍କି ଅଛେ କପଡ଼ା ଧୋଇଛେ, ତାପରେ ସିଆଡ଼େ ଫେର୍ ଶୁଖିଛେ, ହିଟା ଫେର୍ ଅଛେ। ଚାଲୁନ୍ କେନ୍ କେନୁ ଶୁଖାସି ଯେ। ଆଉ ଇଟାକେ ଦେଖୁନ୍, ଛୁଆ ପଢ଼ି ନୁହେଁ ଯେ ଇ ଆସିକି ଜୁଗି ଦେଲାନ। ଇ ଦେଖୁନ୍, ତାର୍ ଛୁଆ ପଢ଼ି ନୁହେଁ ଯେ, ତାର୍ ଟିଉସନ୍ ସାର୍ ଆସବେ ଯେ, ଇ ତାର୍ ମା ଆସିକିରି ଜୁଗି ଦେଲାନ ପେଣ୍ଡୁ। ଆଉ ମୁଇଁ ଚାଲଲି, ଇଟା ଆମର୍ ଘାସ ଫୁସ୍ ଖାଇଯିମା। ଏଟା ସକାଲର୍ ଡ୍ୟୁଟି। ଏଇଟା ଗୁଟେ ଧରଲି, ଏଇଟା ନାଇଁ, ଏଇଟା ଧର୍ମା, ଆଉ ଏଇଟା ଧର୍ମା। ସୋ ଚାଲୁନ୍ ଯିମା। ଯା ଯାକେ ସୁଗର ଅଛେ, ପ୍ଲିଜ୍ ଏଇ ସବୁ ଆସିକିରି ଖାଇଦଉନ୍। ସବୁ ଆସିକିରି ଖାଇଲେ ଭଲ୍ ହେଇଯିବେ। ଭଗବାନ, ସେ ସୁଗର ପେସେଣ୍ଟ ତ ଖାଉଛେ ଖାଉଛେ, ମୁଇଁ କାଇଁ ଖାଉଛେ, ମୁଇଁ ବୁଝି ନାଇଁ ପାରବାର୍ ୟାର, ମୁଇଁ ବୁଝି ନାଇଁ ପାରବାର୍, ମୁଇଁ ବି ପାଗଲ ହେଇଗଲି ନା। ଆଉ ପେଣ୍ଡୁକେ ଦେଖିଲେ ନା ମତେ ବି କେବେ କେବେ ଜଲନ୍ ହେସି। ଆଉ ପିଣ୍ଡୁକେ ଛାଡ଼ିକିରି ମୁଇଁ ପଲେଇ ଆଇଛେ ପିଇ, ଯେନ୍ଟା କି ମୋର୍ ସକାଲର୍ ମର୍ଣ୍ଣିଂ ଡ୍ରିଙ୍କ। ଇଆଛିନି ଆମର୍ ନିନି ନାସ୍ତା କରୁଛେ, ସକାଲର 10:30 ହେବା ନା ବେଟା? ଟିଉସନ୍ ପଢ଼ିକିରି। ଆଉ ନାସ୍ତାରେ ସେ କାଣା ଖାଉଛେ, ଚଲୁନ୍ ଦେଖାମି। ତ କାଣା କରୁଛୁ? ହଁ, ତ କାଣା କରୁଛୁ ଯେ? କାଣା କଲୁ ଇଆଛିନ୍ ଟିକେ ଆଗରୁ କାଣା କର୍ମା କହିଲୁ କି? ଲଞ୍ଚ। କାଣା କି ଆଉ ଥରେ କହ। ଲଞ୍ଚ। ଓହୋ, ସକାଲର୍ ଆପଣମାନେ ଦେଖୁନ୍, 10:30 ହେବା, ଆମର୍ ନିନି ଲଞ୍ଚ କରୁଛେ ନା ବେଟା? ଲଞ୍ଚରେ କାଣା ଖାଉଛୁ ବେଟା? ରୁଟି ଆଉ ଚାହା। ହଁ, ଲଞ୍ଚ ବଢ଼ିଆ ଅଛେ ତ? ହଁ, ଭେରି ଗୁଡ୍। ଏନ୍ତା ହି ଲଞ୍ଚ କର, ହେଁ? ଲଞ୍ଚ କରୁଛେ, ଲଞ୍ଚ କରୁଛେ। ଆଉ ତୁଇ କାଣା କରୁଛୁ କହ? ସେ ଲଞ୍ଚ କରୁଛେ ବୋଲେ ତୁଇ? ହଁ, ନା, ମୁଇଁ ଡିନର କରୁଛେ। ଲଞ୍ଚ ତ? ହଁ। ଲଞ୍ଚ କରୁଛୁ ବେଟା, ବଢ଼ିଆ। ସକାଲର ଖାନାକେ ଲଞ୍ଚ କହେସନ୍ ନା ବେଟା? ଇ କିଛି ନା ଜାନବା। ହଁ, ତାନୁ ଶିଖ, କିଛି ଶିଖ। ଲଞ୍ଚ କର, କେନ୍ତା ଲଞ୍ଚ କରସନ୍? ଆଉ ଫାଇନାଲି ମୋର୍ କାମ୍ ପଲେଇ ଆଇଲା, ପ୍ରନ୍ସ ଆଲୁ କରି ବନାମା। ଚାଲୁନ୍, ସେଥିର୍ ଲାଗି କେତେ ସାରା ସାମାନ ନେଇଯାଇଛେ। ଆଉ ଆପଣମାନଙ୍କୁ ଫାଷ୍ଟ କରିକି ଦେଖଉଛେ, କାଁ କରିକି ଟାଇମ୍ ନାଇନ, ବହୁତ ଟାଇମ୍ ହେଇଯାଇଛେ ଆଉ ଲେଟ୍ ହେଇଯାଇଛେ। ଆଉ ଆପଣମାନଙ୍କୁ ମୁଇଁ ବେଶୀ ଲେନ୍ଥରେ ଦେଖାବାର୍ ଲାଗି ନାଇଁ ଚାହେଁବାର୍। ସୋ ସେଥିର୍ ଲାଗି ଆପଣମାନେ ବି ଦେଖିଦିଅନ୍ ମୋର୍ ପ୍ରନ୍ସ କରି କେତେ ବଢ଼ିଆ ଟେଷ୍ଟି, ବହୁତ ଟେଷ୍ଟି ଆକ୍ଚୁଆଲିରେ ଲାଗିଥିଲା। ଆଜି ଲାଷ୍ଟ ଆଖରି ଦିନ, ତାପରେ ଶ୍ରାବଣ ସରଲେ ଯାଇକିରି ଖାଏମୁ। ସେଥିର୍ ଲାଗି ବୋଲିକିରି ଧରି ଆନିଥିଲେ। ଏ ଫିର୍ କେତେ ଆଇଟମ୍ ଆନିଛନ୍। ଆଉ ଆପଣମାନେ ଦେଖୁଥୁନ୍ ମୁଇଁ କେନ୍ତା ବନଉଛେଁ ଯେ। ଇଏ ଆନିଛନ୍, ଅଣ୍ଡା ବି ଆନିଛନ୍। ଆଉ ମୁଇଁ ଆକ୍ଚୁଆଲିରେ ମୁଇଁ ଚିଙ୍ଗୁଡ଼ି ଲଭର୍ ଏ। ମୁଇଁ ଚିଙ୍ଗୁଡ଼ି ମାନେ ଛୋଟ ଛୋଟଟା ବହୁତ ଖାଏସି। ଆଉ ଏଥର ମୋର୍ ମନ୍ ଥିଲା କି ବଡ଼ଟା ଟିକେ ଆନବ ବୋଲିକିରି। ସୋ ସେଥିର୍ ଲାଗି ବଡ଼ଟା ବି ଆନିଛନ୍, ମାଛ ବି ଆନିଛନ୍, ଇଆଡ଼େ ଚିଙ୍ଗୁଡ଼ି ଫିର୍ ଆନିଛନ୍। ଚିଙ୍ଗୁଡ଼ି ମାନେ ହଁ, ସେଇ ମା ବଚ୍ଚା, ଆପଣମାନେ ତ ଜାନୁଥିବେ, ଖାଲି ନାଁ ଅଲଗା, ବାକି ସେଇ ସେମ୍ ଏ। ଆଉ ଏଇଟା ଦେଖୁନ୍, ହେଇଗଲା ମୋ ଫାଇନାଲି ସବଜି। ତାପରେ ସିଧା ପ୍ଲେଟିଂ କର୍ମା ଆଉ ସିଧା ଖାଇ ବସ୍ମା, ଏନ୍ତା ନାଇଁ ଭାବୁନ୍। ତାପରେ ବହୁତ ସାରା ରନ୍ଧା ଅଛେ, ଯେନ୍ଟା କି ରାନ୍ଧବାର୍ ଅଛେ ଏବେ ତକ୍। ଏଛେନି ମୁଇଁ ପୁରା ପରିଶାନ ହେଇଯାଇଛେ। କାଲିକେ ଶ୍ରାବଣ ଖୁଲବା, ସରି, ଶ୍ରାବଣ ଚାଲୁ ହେବା। ଆଜି ଠାନୁ ପୁରା ମାନେ ନାଇଁ କର୍ନୁ ଯେନ୍ ମେହନତ। ଆଜି ଲାଷ୍ଟ, କାଲି ଠାନୁ ଶ୍ରାବଣ ଚାଲୁ ହେବା। ମୁଇଁ ନି ଖାଏଁ, କାଲି ଠାନୁ ଶ୍ରାବଣ हम मानेंगे। ସେଥିର୍ ଲାଗି ମତେ କେନ୍ ପ୍ରକାରର ଘାଣ୍ଟି ହେବାକୁ ପଡୁଛେ। ସୋ ଚାଲୁନ୍ ଆପଣମାନକେ ଦେଖାମି କାଣା କାଣା ବନା ହଉଛେ ଯେ। ଚିକେନ୍, ଏଇଟା ଚିକେନ୍ ଦେଖୁନ୍, ଆଉ ଏଇଟା ଅଣ୍ଡା, ଅଣ୍ଡା ସିଆଡ଼େ ସିଝା ହେଇଛେ, ଇଆଡ଼େ ମାଛ ଭଜା ହେବା। ତାପରେ ଏଇଟା ରହିଲା ମାଛ ତରକାରୀ, ଭିତରେ ଅଛେ, ଆପଣମାନଙ୍କୁ ପଛେ ଦେଖାମି। ଏଇଟା ରହିଲା ସେଇ ମାଛ, ଆଉ ମୋର ଫେଭରେଟ୍ ଚିଙ୍ଗିରି ପ୍ରନ୍ସ କରି ବନା ହେଇ ସାରିଲାନ। ଇନ ରହିଲା ଡାଲି। ନିନି ଦେଖୁନ୍, ଆସିକି ପାନି ଢାଲି ଦେଲା। କାଁ କରବ ଇନ ଛୁଆକେ ମୁଇଁ? ଇନ ରହିଲା ଭଜା। ଆଉ ଇନ ଅଛି ମୁଇଁ। ଏ ୟାର, ମୁଇଁ ଏତେ ସାରା ବନେଇ ବନେଇ ଥକି ଗଲିନ ୟାର। କେନ୍ତା ଲାଗଲାନ ଆକ୍ଚୁଆଲିରେ? ଆଉ ଚାଲୁନ୍ ବନାମା ଗୁଟେ ପରେ ଗୁଟେ। ଆଉ ଆଖି କାନ ଅନ୍ଧାର ହେଇଗଲାନ ୟାର, ସେତ୍କି ରାନ୍ଧଲା ପରେ ବି ଲୋକଟାକେ ଶାନ୍ତି ନାଇନ ୟାର। ତାଙ୍କର୍ ନାଇଁ, ମୋର୍ ଟେନସନ୍‌ରେ ଖାଇ ପକଉଛେଁ, କାଁ କର୍ମା? ଯେତ୍କି ଦୁଃଖ୍, ଏତ୍କି ଦୁଃଖ୍, ଏତ୍କି ଦୁଃଖ୍ ଯେ ଆଉ କାଣା କହେମି, ଦୁଃଖ୍ ହି ଦୁଃଖ୍। ସେ ଦୁଃଖରେ ଚାଲୁନ୍ ପହିଲାରୁ ଖାଏମା, କାଁ କରିକି ରାନ୍ଧି ରାନ୍ଧି ଭୋକ୍ ଲାଗଲାନ, ଏନ୍ତା ଭୋକ୍, ଏତ୍କି ଭୋକ୍, ଏତ୍କି ଭୋକ୍, ପତା ନାଇଁ କେତେ ଭୋକ୍, ବାକି ଭୋକ୍ କରୁଛେ। ଆଉ ରାଗରେ ସିଧା ମୁଇଁ କାକଡ଼ି କାଟିକିରି ଖାଇ ପକଉଛେ ଦେଖୁନ୍। ଆଉ କାଣା କହେମି ଆପଣମାନଙ୍କୁ, ବହୁତ ଟେନସନ୍ ଲାଗୁଥିଲା, ଆଉ ସେଥିର୍ ଲାଗି ଦେଖୁନ୍ ଟେନସନ୍‌ରେ କାଟି କାଟିକିରି ଖାଇଦିଅ। ଆଉ ବାସ୍ ଖାଇଦିଅ, ଆଉ କିଛି ନାଇଁ କହେ ଆପଣମାନଙ୍କୁ, କାଣା କହେମି। ବାସ୍ ରାନ୍ଧି ରାନ୍ଧିକି ଖାଇବ, ଖାଇବାଟା ଛାଡ଼ବନି। ସେଇଠି ଭାବି ଭାବିକି ମୁଇଁ ବି ଖାଉଛେଁ, ଆପଣମାନେ ବି ଧରୁନ୍ ଟିକେ ଖାଇଦଉନ୍, ନାଇଁ ଖାଉନ୍ ମୋଟା ହେଇଯିବେ ମୋର୍ ମେତାର୍। ମୁଇଁ ଯେନ୍ତା ମୋଟା ହେଇଯାଇଛେଁ, ଆଉ ମୁଇଁ ମୋଟା ନାଇଁ, ବହୁତ ପତଲା ହେଇଯାଇଛେଁ, ପବନ ହେଲେ ଉଡ଼ିଯିମି। ଆପଣମାନେ ବି ଏନ୍ତା ନାଇଁ ହୁଅନ୍, ସେଥିର୍ ଲାଗି ଖାଇବା ପିଇବା ପହିଲା ବନ୍ଦ କରିଦିଅନ୍। ଆଉ ଇଆଡ଼େ ଦେଖୁନ୍, ଟାଟା ବାଏ ବାଏ। ଆଉ କାଣା କହେମି ଆପଣମାନଙ୍କୁ, ବାଏ ବାଏ ନାଇଁ କହେ, ଏସବୁ କାଟି କୁଟା କରି ପଛେ ଆପଣମାନେ ମିଲସି। କାଟବାଡ଼ ଲାଗିଥିବା, ଚାଲୁନ୍ ପହିଲା ଖାଇଦେମା ଆଉ ଟିକେ। କାଁ କରିକି ପେଟଟା ପୁରା ଭର୍ତ୍ତି ହେଇଛେ, ଖାଇ ନାଇଁ ପାରବାର୍। ଲେଟ୍ ଲାଗ୍ବା ସେମାନେ ଆସୁ ଆସୁ, ସେଥିର୍ ଲାଗି ତାର୍ ଆଗରୁ ଖାଇଦିଅ। ସାଲାଡ୍ ଟିକେ ଖାଇଦେଲେ ଟେନସନ୍ ନାଇନ। ବୁଆ ଗୋ, ଏତ୍କିରେ ଫିର୍ ଶାନ୍ତି ନାଇଁ ମିଲା ଯେ ଦେଖୁନ୍ ଫିର୍ ମନୁ କାଣା କରଉଛନ୍। ଲାଷ୍ଟରେ ଇ ଦିନ ଦେଖବାର୍ ବାକି ଥିଲା, ପାପଡ଼ ଛାନା ହେବା, ତାପରେ ଯାଇକିରି ଖାଇବେ। ଭଗବାନ, କାଣା କହେମି ଆପଣମାନଙ୍କୁ, ଏନ୍ତା ଖାଇବ। ଫିର୍ ଆପଣମାନେ କହେବେ, ଏଇ ସବୁ ଖାଇ ଖାଇକି ମୋଟା ହଉଛ। କାଁ କର୍ମି କହୁନ୍? ଦୁଃଖ ମୋ ଭାଗ୍ୟରେ ଲେଖା କି ଖାନା ମୋର୍ ଭାଗ୍ୟରେ ଲେଖା କେଜାନି। ଖାନା ହି ଖାନା ମୋର୍ ଲାଇଫରେ ଆଉଛେ। ଆଉ ଇଟା ଆଖରି ଏ। ତାପରେ ମତେ ଶାନ୍ତି ଲାଗ୍ବା ମାସେଟେ ଆଇଁଷ ଖାଇବାକେ ନାଇଁ ମିଲେ। ଏକ ନମ୍ବର, ପାପ ନାଇଁ କରେ, ପୁଣ୍ୟ କମାମି। ତାପରେ ଇଟା ଆପଣମାନେ ଦେଖିଦଉନ୍ ସବୁ ମାଇ ଛୁଆର ଖାନା, ଇଆଡ଼େ କାଙ୍କଡ଼ ଭଜା, ଇଆଡ଼େ ମାଛ ଭଜା, ଇଆଡ଼େ ସାଲାଡ୍ ସବୁ କଟା ହେଇଛେ, ନିନିର୍ ଲାଗି ଅଣ୍ଡା। ଆମେ ବସିଯାଇଛୁ ଖାଇ। ତାପରେ ଚିକେନ୍ ମାଛ ସବୁ ଛାଡ଼ି ଦେଇଛେଁ ମୁଇଁ। ସବୁ ଛାଡ଼ିକିରି ପଲେଇ ଆଇଛେଁ ମୁଇଁ ଇଆଛିନି ଚାଲି, କାଁ କରି ଖାଇ ପିଇକିରି ହଜମ ବି କରବା ଜରୁରୀ। ଆଉ ମୁଇଁ ପଲେଇ ଆଇଛେଁ ବର୍ଷାରେ ଭିଜି ଭିଜିକି, ହାଲକା ବର୍ଷା ହଉଛେ, ଖାଇ ପିଇକିରି ପତଲା ହେବାର୍ ଲାଗି। ହଇରାଣ ଲାଗୁଛେ, କାଁ କରିକି ଖାନା ପିନା ସବୁ ବନେଇ ବନେଇକିରି ହାଲତ ମୋର୍ ଢିଲା ହେଇଯାଇଥିଲାନ। ତାପରେ ବି ବର୍ଷାରେ ମୁଇଁ ଚାଲି ପଲେଇ ଆଇଛେଁ ଭାଇ, ଏତ୍କି ମୁଇଁ ଖାଏନି। ଆପଣମାନେ ଫିର୍ କହେବେ ଖାଇକିରି ଫିର୍ ଯାଉଛ ଚାଲି। ମୁଇଁ ସେତ୍କି ନାଇଁ ଖାଇ ୟାର୍, ଆମେ ବନେଇଛୁଁ ଜରୁର୍, ଲେକିନ୍ ସବୁ ପିସେ ଅଧେ ଖାଇବା ପାର୍ଟି, ଆଉ ଛୁଆମାନେ ସେନ କାଦ ଖେଲୁଛନ୍, ଆଉ ମୁଇଁ ଦେଖୁନ୍ ପାଣିରେ ଚାଲି ଯାଇଛେଁ। ମୋର୍ ହାଲତ ପୁରା ଢିଲା ହେଇଗଲାନ, କହେବାର୍ ଲାଗି ଆଉ କିଛି ନାଇନ। ଇଆଛିନି ସବୁ ମୋର୍ ବନିଗଲା, ସକାଲରଟା ଇଟା ଅଛେ, ଇଟା ପ୍ଲସ୍ ଚିକେନ୍ ଆଉ। ତାପରେ ଦେଖୁନ୍ ମୋର୍ ଖାନା ହିଁ ଖାନା, ନିନି ଲାଗି ଦୁଇଟା ଅଣ୍ଡା ସିଝେଇ ଦେଇଛେଁ। ଇଆଡ଼େ ରହିଲା ମାଛ୍ ବହୁତ ସାରା, ଇଟା ଦେଖୁନ୍ ମାଛ୍ ପୁରା ମୋଟା କରିକି ବନେଇ ଦେଇଛେଁ ଆଉ ଖାଇବାର୍ ଲାଗି ବହୁତ ଟେଷ୍ଟି ଲାଗ୍ବା, ବହୁତ ଟେଷ୍ଟି। ଆଉ ଆପଣମାନଙ୍କର ସିଆଡ଼େ ବର୍ଷା ହଉଛେ କେ କହେବେ, ଆମର୍ ଇଆଡ଼େ ବର୍ଷା ହଉଛେ। ସୋ ସେଥିର୍ ଲାଗି ମୋର୍ କାମଟା ଅଟକି ଯାଇଛେ। ତାପରେ ମୋର୍ ଭୁଲ୍ ଗୁଟେ ହେଇଯାଇଛେ, ଦେଖୁନ୍ କେଡ଼େ ବଡ଼ ଭୁଲ୍ଟେ, ତାଙ୍କର୍ ଫେଭରେଟ୍ ମାଛ ଭଜାକେ ମୁଇଁ ଦେଇଛେଁ ଜଲେଇ। ଜଲେଇ ତ ଦେଇଛେଁ, କାଣା କର୍ମି, ଉଲ୍ଟେ ପୁଲ୍ଟେ କରି ଆପଣମାନଙ୍କୁ ଦେଖେଇ ଦଉଛେଁ। ତାପରେ ସିଧା ଖାନା ପିନା ସରିଲା ପରେ ମୁଇଁ ବାସନ କୁସନ ମାଜିକରି ରେଡି ହେଇଯାଇଛେଁ ଆଉ ଆପଣମାନଙ୍କୁ ଦେଖେଇ ଦଉଛେଁ। ଆଉ ଆମର୍ ଇନୁ ଧୁଆ ପୁଛା ସବୁ ସରିଗଲାନ କାଲ୍ ଠାନୁ, ଯେହେତୁ ଶ୍ରାବଣ ଏ ଭାଇ, କିଚେନ୍ ଭିତରକେ ପୁରା ଆଇଁଷ ଏଣ୍ଟ୍ରି ନାହିଁ। ତାପରେ ପଲେଇ ଆସିଲି ମୁହିଁ, ଏଇଟା ଦେଖୁନ୍, ହଇରାଣ ହେଇକି ପଲେଇ ଆଇଛି ମୁଇଁ। ରାତିର 12 ବାଜିଗଲା, ଏତ୍କି କରୁ କରୁ ବେଣ୍ଡ ବାଜି ଯାଇଛି। ଆପଣମାନେ ଦେଖୁଥିବେ ଏତ୍କି ବଢ଼ିଆ ହାଲ, ଆଉ କାଁ କର୍ମି। ସୋ ଚଲୁନ୍, ଟାଟା ବାଏ ବାଏ। ତାର୍ ଆଗରୁ ମୁଇଁ ମାମୁକେ ଦେଖେଇ ଦେସି। ଆମ ପ୍ୟାରା ସା ଜନ ମାମୁଁ କେତେ ବଡ଼ି ଭଲ୍ ଦୁସୁଛନ୍। ମୁଇଁ ଜଷ୍ଟ ବାସନ୍ ନେଇକି ଗଲା ବେଲେ ଆସିନି ନିଘା କଲି ବୋଲେ ବହୁତ ବଢ଼ିଆ ଆକ୍ଚୁଆଲିରେ ଦୁସୁଛନ୍। ସୋ ଟାଟା, ବାଏ ବାଏ। ଆଜିର ବ୍ଲଗ୍ ଏତିକି। ଏତେ ଲାଷ୍ଟ ତକ୍ ଦେଖବାର୍ ଲାଗି thank you so much, thank you so much. ଆଉ ଏତେ ସାରା ପ୍ୟାର, ଏନ୍ତା ହି ସବୁ ପ୍ୟାର ଦଉନ୍, ଭଲ ପାଇବା ଦଉନ୍, ଲାଷ୍ଟ ତକ୍ ଭିଡ଼ିଓ ଦେଖୁନ୍। ରହୁଛେ, ବାଏ ବାଏ।